କେନ୍ତା କରି ବାନ୍ଧିଛି ରେ ବୁଆ? ମଙ୍ଗଲୁ! ଓ, ଓ! ଏ ଦାଦା, ପଛେ କଥା ହେମା, ଆରେ ଟ୍ରେନ୍ ପଲେଇ ଯିବା ବୋ, ଆଉଛୁ। ଆରେ କାହିଁ ଯାଉଛ ରେ? ପଛେ କଥା ହେମା, ଟ୍ରେନ୍ ପଲେଇ ଗଲା, ଆର୍ କାଁ କଥା ହେବ, ଚାଲ ରେ, କୁଟୁମ। ପଛେ କଥା ହେବୁ, କାଁ କଥା ହେବୁ, କୁଟୁମ ବସିଆ ଧରି କରି ଇଟା ଭାଗୁଛି ମୁଇଁ ତ। ହଁ, ଯିବ ଯେ ମା। ଲେକରୁ, ଇଆଡ଼େ ଟିକେ ଶୁନବୋ ଲେକରୁ ଆବୁ। ଏ ଦାଦା, ଟ୍ରେନ୍ ପଲେଇ ଗଲା, କେନ୍ତା ଯିବୁ ବୋ ଦାଦା? କାହିଁ ଯାଉଛ ଯେ ଏତେ ହରବରେ ଯାଉଛ ବୋ ଇଟା? ହାଇଦ୍ରାବାଦ ଯାଉଛୁ, ହାଇଦ୍ରାବାଦ। ହାଇଦ୍ରାବାଦ? ହଁ। କାହିଁ ବୋ? କାହିଁ ଯିମୁ ଆରୁ? ଇଟ୍ ଗଢ଼ି ଯାଉଛ? ଆର୍ କହ ଦାଦା। ଆରେ, ଆମର ଗାଁ ନେ ମିଟିଂ ଟେ ହେଲା, ତମେ ସୋର ପାଇଲ ନା କିନି? କାଁ ମିଟିଂ? ଓଇ ଗୁଲାମ ବୁଢ଼ା ସବେ ଜାନଲେ, ତମେ କେନ୍ତା ନାଇଁ ଜାନଲ? ଆମେ କାଁ ମିଟିଂ ଫିଟିଂ ଆମର ଧନ୍ଦା ନାଇଁ, ଆମେ ଯାଇକରି ଇଟ୍ ପିଟମୁ ଆର୍ ଖାମୁ, ଆମେ ହେଟା ଜାନଛୁ, ହେ। କାହିଁ ଯାଉଛ? କାହାକେ କହି କରି ଯାଉଛ? ମୋର୍ ମେହେଜିକେ କହି କରି ଯାଉଛୁ। ମେହେଜି ଜନ୍ମ। ହଏ ଗୋ, ତମର କାଁ କମି ହେଲା ଯେ ତମେ ଇଟ୍ ପିଟି ଯାଉଛ? କାଁ କରବ ସେଟା ଇଟ୍ ପିଟଲେ? ଏ ଦାଦା, ଓ। ଆମେ ଯିମୁ ଫେର୍ କାହାକେ କହମୁ ବୋ? ଆରେ ବାବୁ, ସରକାର ଗୁଟେ ରୁଲ କରିଛନ୍। କାଁ କରିଛନ୍? ଆମେ ଯଦି ଦାଦନ ଖଟବାର ଲାଗି ବାହାରକେ ଯାଉଛୁ, ହଁ। ଆମର ଗାଁର ଗହତିଆ, ଆମର ଗାଁର ୱାର୍ଡ ମେମ୍ବର, ଆମର ଗାଁର ସରପଞ୍ଚକେ ଯଦି କହି କରି ଯାଇଥିବା, ସେନେ କାଣା ସୁବିଧା ଅସୁବିଧା ହେଲେ? ଆମେ ଯଦି ସେନେ ଇଟ୍ ନି ପିଟି ପାରମା, ସେମାନେ ଯଦି ପିଟି ଲାଗି। ଓହୋ, ହଏ, ହଏ। ଦୁନିଆ କେନେ ପଡ଼ିଛି ରେ ବା? ଆରେ ଭୋକ, ଆମକୁ ଯଦି ସୁବିଧା ଅସୁବିଧା କାଣା ହେଲା, ଯେନ୍ତା ସହଲା ମେ କାଣା ହେଲା? କାଁ ହେଲା? ଗୋଲାମୁଡୁ ଦି ବାପ ଯାଇଥିଲେ, ଇଆଡ଼େ ତାର ମାହେଜି ତ ଯାହା ଧରି ମଲା, ପଛେ ସୋର ପାଇଲା, ତାର ପିଲା ପରେ ସେନେ ମରିଯିସି। ହେଟା ଭେବାଟା ମାନେ ମରୁଛନ୍। ଭେବା ନାଇଁ। ସରକାର ରୁଲ କରିଛନ୍। ହଁ। ଆମେ ଯାହିଁ ଯିମା, ଆମର ଗାଁର ସରପଞ୍ଚକେ ହେଲା। ସରକାରୀ ନୀତି ନିୟମରେ ଯଦି ଯାଇଥିମା ରେ ବାବୁ, ହଁ। ଆମକୁ ସୁବିଧା ଅସୁବିଧାରେ ବହୁତ କାମ ଆଏ। ବୋଲେ କାଁ ବୋଲଛୁ ଦାଦା, ଆମେ ଗଲେ ରେଲ ଷ୍ଟେସନ କରିକି ଯିମା ତ? ରେଜିଷ୍ଟ୍ରେସନ ବୋ, ରେଲ ଷ୍ଟେସନ ଆଦି ଦେଖ। ରେଜିଷ୍ଟ୍ରେସନ ବୋ, ନାମ ପଞ୍ଜୀକରଣ ବୋଲ। ତମେ ଇଟା ନାଇଁ ଜାନବାର, ଫେର ହାଇଦ୍ରାବାଦ ଯାଉଛ ରେ। ଚାଲ, ତମକୁ ବୁଝାମି, ଚାଲ, ଆମର ଗାଁରେ ମିଟିଂ ହଉଛେ। ଏ ବାବୁ ବୁଲୁ। ଓ। ବୁଆ, ବୁଆ, ଏଟା ଦାଦା ନେ କହିଥିଲା, ଫସି ଯାଇକି ଆଜ୍ଞା। ସତ୍ କଥା ଦାଦା। ଏ ହାଡୁ ଘରର କୁଟୁମ ଯିବୁ ବୋଲଛନ୍, ହେମନକୁ ବି ମନା କରମା ଯୋଉ। ଯୋଉ ଦାଦା, ଚାଲ। ଯା ନେଇ ଯା, ଦାଦନ ଖଟି। ମୋର୍ ସୁନା ଗଠି, ମୋର୍ ସୁନା ଗଠି, ନେଇ ଯା, ନେଇ ଯା, ଦାଦନ ଖଟି। ଆଚ୍ଛା। ଆମ୍ ଖାଇ କରି ତାକୁ ଫିକି ଦେବେ, ଖାଇ କରି ତାକୁ ଫିକି ଦେବେ। ଆବୋ ଏତେ କଥା ଯଦି ଜାନିଛ, ହଁ। କାହିଁ ସେ ରେଲ ଷ୍ଟେସନକେ ଯାଉଛ? ସେ ହାଡୁ ବୋ, ହାଡୁ ଇଟା ସବୁ ବୋଲୁଛେ ଗାଁ ସାରା ଲୋକକେ। ଆବୁଲେ ଉଠି, ଆବୁଲେ ଉଠି। ଆବୁଲେ ଉଠି, ଆବୁଲେ ଉଠି। ଆଜ୍ଞାମାନେ, ଆମର ବଡ଼ ପରବ ହଉଛେ ନୂଆଖାଇ। ନୂଆଖାଇ ଏନ୍ତା ପାଖକେ, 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 ପାଖକେ ଆଏବା। ଠିକ୍ ସରଦାରମାନେ ଆମର ଗାଁକେ ମାଡ଼ି ବସବେ। ମାଡ଼ି ବସବେ ଦାଦା। କାହାକେ କେତେ ଦରକାର ବୋଲେ ସେ ହାଡୁ ଅଛେ ନା ଆମର ଗାଁ। ସେ ହାଡୁ କାଁ କରୁଛେ? ହଁ, ହଁ। ଫୁଲଉଛେ। ମତେ ବି ତ ଦାଦା ଦେଇଛେ ପଇସା ମାଗି। ହାଁ? ମତେ ବି ମାଗି ଦେଇଛେ। ଫୁଲଉଛେ ଆର୍ କାଁ କରୁଛେ ଜାଣିଛୁ ନା? କାଁ କରୁଛେ? ସିଏ କେତେ ନେବ ବୋଲଛେ। ହଁ, ହଁ। ଆରେ ଧରି ନେବା ତତେ ସରଦାର। ବାବୁରେ, ଓ। ସରଦାର ସେତେବେଲେ ପଇସା ଦେଇକରି ଆମକୁ ଧରି ନେବା। ହଁ, ଭାଇ। ନୂଆଖାଇ ଗୁଟେ ଉସତ ଆନନ୍ଦ ହେଇକରି ଯେତେ ପଇସା ପାଇଥିବା ସବୁ ସରେଇ ଦେମା। ହଁ, ହଁ। ହେଁ? ଆରେ ତତେ ନେଇ ସଙ୍ଗେ ଯାଉଛେ। କରି ତାକୁ ଫିକି ଦେବେ। ବୁଲେ ଉଠି କାଣା କହେମି ଆଜ୍ଞା? ନା ରେ ବାବୁ, ଇ ଆମ୍ ଖାଇକରି ଟାକ ଫୁକି ଦେବେ, ଇଟା କାଣା କହେଲୁ? ଦାଦା, ବହୁତ ଦୁଃଖର କଥା। ବହୁତ ଦୁଃଖର କଥା। ତାର କଥା ନା ପଡ଼ି କରି। ହଁ, ହଁ, ହଁ। 3 ବରଷ ହେଲାନ ମୁଇଁ ବୋଲେ ଯାଉଛେ, ମୋର୍ କୁଟୁମ ବାଟୁମ ଧରି କରି ଯାଉଛେ। ଆପଣ ତ ଚିକନ ଚାକନ ହେଇକରି ଆଇଛନ୍ ହୋ। ଚିକନ ଚାକନ। ଇ ବରଗଛର ବୁନ୍ଦ ଏଠି ଥିଲା ମୋର୍ ଡେନା। ହଁ। ଶୁଖି ଗଲି ପରେ ବୋ। ଏ ଦାଦା, ପହଲା ହାଲୁ କହଲା, ଆରାମ ସେ କଣ୍ଟା ବାନ୍ଧି ନେ ବସମା। ହଁ। VIP ରେ ବସବ ବଏଲା। ଟ୍ରେନ ଥି। ଟ୍ରେନ। ଉଷ ଦେଖିରି ଛୁଟିଛୁ। ହଁ। ଟ୍ରେନ ଖଟ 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 ଖଟ, ଆମେ ଖଟ ଖଟ ହେଇଟା ଜେଙ୍ଗା ବୁଝ। ହଁ। ଯେତେବେଲେ ଗାଡ଼ି ପଲେଇ ଆଲା ରେ ବୁଆ। ହଁ, ହଁ। ମୋର୍ ଆଣ୍ଠୁ ମତେ ଖନା ଲାଗୁଛେ ବୋ, ଲେଖରୁ ଜହନ ନି କହନ। ମୋର୍ ଆଣ୍ଠୁ ଫୁଟି ଯିବା ଗୋ ବୁଆ ମାନେ। ହଁ। ଯେନ୍ତା ଟ୍ରେନ ପଲେଇ ଆଲା କେ ଭରକୋ ଭରକୋ ଠଟିକେ ଧରିକିରି ପେଲେଇ ଦଉଛେ ଭିତରକେ ଟପା ଟପ। ହଏ। ମୁଇଁ ଏନ୍ତା କରେ ସେ, ଏନ୍ତା କରି। ରାୟଗଡ଼ା ତ କିଛି ନାଇଁ, ପାଏନ୍ ଟିକେ କେନ୍ ଗଲା ତ ଥାଏ। ହଁ, ହଁ। ସେତେବେଲେ ଦେଖିଲି ଯେ ପଚାରେ ହାରୁ ନାଇଁ ନ। ହାରୁ ନାଇଁ ନ, ପେଲେଇ ପୁଲା ଦେଲା। ସିଆଡ଼େ ସେ ସୁକୁ ହଉଛେ ଆର୍ କିନି। ଏ ବୁଆ, ତୁଇ ସେ ହାରୁ ସରଦାର ସାଙ୍ଗେ ଯାଇଥିଲ କାଁ ଏକା? ଆରେ ସେ ମାରିଦେଲ ରେ। ସୁକୁରୁ କାଁ ବୋଲଛେ? ମୁଇଁ ଅଛେ, ଚିନ୍ତା ନାଇଁ କର, ମୁଇଁ ଅଛେ। ତୋର ସରା ରାୟଗଡ଼ା ଥି 10 ଟଙ୍କା ଲେଖାନ୍ ଇଟଲି ଖୁଆଲା। ଆର୍ କାଣା କହେମି? ଯେତେବେଲେ ହାଇଦ୍ରାବାଦରେ ଉତରି ଦେନୁ, ଏ ଗାଡ଼ି ଆଉଛେ, ଗାଡ଼ି ଆଉଛେ ବୋଇଲେ ଯେନ୍ତା ଡମ୍ଫର ଗାଡ଼ିଟା ଆଇଥାଏ ଗୋ ବୁଆ ମାନେ। ସେ ଡମ୍ଫର ଥି ଫେର୍ ଟଟି ଥି ଚେପେ ଚେପେ କରି ଲଦି ଦେଲା ଯେ, ଲଦି ଦେଲା ଯେ, ଲଦି ଦେଲା। ସେନେ ବି ଏନ୍ତା। କାଁ ସେ ବୋଇଲୁ? ତାପରେ ଯେତେବେଲେ ପଲେଇ ଗଲୁ, ସେ ଗାଁ କେ ତ ଡମ୍ଫରରେ ପଲେଇ ଗଲୁ ବୁଆ, ଯେନକେ ଗଲୁ ସେନେ ଶୂନ୍ୟ, ଲାଇନ ନେଇ, କିଛି ନେଇ। ଆରେ ମୋର୍ ଦାନେଶ୍ୱର ଭଞ୍ଜା ଯିବି ବୋଲସି, ଶୁନିଥା। ଲାଇନ ନାଇଁ ନ, କିଛି ନାଇଁ ନ, ତରସର ତରସର ଇଟା ଗୁଡ଼ା ଦେଖୁନୁ ଆର୍ ଗୁରସି ଗୁଟେ ଗୁଟେ କରୁ। ଗୁରସି, ଗୁରସି ବସନ୍ ରେ ଦଦା। ଏନ୍ତା। ଆମେ କହନ ରେ ବା, ମୋର୍ ଦୁଃଖ ଅଛି ରେ ବାପା। ସେଠି ରାତି ଶୁଇଥିବୁ ବୋଲେ ଇନା ଥିବା ସେ ଚାଲ୍ ଆର୍ ଗନୁଥିବା ଆମର୍ ଗାଁ ଥି ଯାତ୍ରା ହଉଥିବା କାଏଁ। ସେ ସୁକୁର ଘରର୍ ବିହା ଥିବା କାଏଁ ଯେ, ଆର୍ ନାଇଁ ଆସି ପାରୁ। ମୋର୍ ଡେନା ମାନେ ବେଡ଼େ ଏଡ଼େ ଥିଲା ଏଇଟା। ମେକା ହେଇଗଲା। ଆରେ ଧରି ନେବା ତତେ ସରଦାର। ବାବୁରେ, ଯେତେବେଲେ ତକ୍ ବରକସ୍ ଥିବୁ, ଆରାମ ସେ କାମ କରୁଥିବୁ, ଆର୍ ଯେନ୍ ଦିନ ଯଦି ଜର ବେମାରଟେ ହେଇଥିବା, ଘରେ ଶୁଇଛ ଗୋ ବୁଆ ମାନେ। ଏଡ଼େ ଏଡ଼େ ମେଛା ଥିସି, କିଏ ବେଲେ ରାଣ୍ଡ ବୋଲବା ତ ଜର ଆନୁଥିଲେ ବି ତୋର କରୁଥିବୁ। ଆରେ ହଗି ପକାବୁ। ବାବୁରେ, ଜର ଆନୁଥିଲେ ବି ତରତର ଉଠିବୁ। ତ ସେତେବେଲେ କାଣା? ଆମ୍ ଖାଇବା ଘରି ଟାକ ଫିକି ଦେବେ। ଯେତେବେଲେ ଦୁର୍ବଳିଆ ହେଇଯିବୁ, ଆର୍ ତମକୁ ନାଇଁ ପଚରନ୍। ଆର୍ ଗାଡ଼ି ଭଡ଼ା ବି ନାଇଁ ଥାଏନ। ଗନି ଗନି ଶାଗ୍ ପିଲା ଚଉଦ ଶାଗ୍ ଦଉଥିବେ, ଚାହେଲେ ବି ଆସି ନାଇଁ ପାରନ୍। ଦୁର୍ବଳିଆ ହେଇଯିବୁ, ସେନ ଯଦି କିଏ ବରକସିଆ ଲୋକ୍ ଯଦି କହେବା, ଆମକୁ କାଁ ହେଲା ଗୁଲଗୁଲା କରୁଛ ବୋଲେ ଯେନ୍ ମାଡ଼ ଦେବା ଯେ ନାଇଁ କହ। ସେଟା ତ ମୁଇଁ ନାଇଁ କରବାର୍ ବୋ। ତୋର କାଁ ଅସୁବିଧା ଥିଲା ଯେ ତୁଇ ସେମାନକୁ କେତେ ହଜାର ଛିନିଥିଲୁ? ଦୁଇ ଲୋକ୍ 50-50 ଛିନିଥିଲୁ। ବାବୁ, ଦାଦା। ତୁଇ କାଁ କରୁଛୁ? କାଁ କଲି? ତାର୍ କଥା ନାଇଁ ପଡ଼ି ତ ଦାଦା, ବୁଝଲୁ କାଁ? ନି ବୋଲେ ଜାତି। ହେଲେ ଗୁରୁ ଦୁଇଟା ଯେନ୍ ଉଠେଇଛେ, ସେଥିର୍ ଲାଗି ଯିବାକେ ବାଧ୍ୟ ନାଇଁ। ଆର୍ କାଣା ଜୀବନ ଏକ କେତେ ମନା କଲି, ଏ ମାଝି, ଗୁରୁ ନେ ଉଠା ରେ, ଗୁରୁ ନେ ଉଠା ରେ, ଗୁରୁ ନେ ଉଠା ବୋଲିକରି। ଏ ବାବୁ, ତମରଟା କାଁ କଲ ରେ? ଆମରଟା ତ ବହୁତ ଦୁଃଖର କଥା ଦାଦା। କାଁ ହେଇଛେ? ଯେତେବେଲେ ଗୁରୁ ଉଠେଇ ଦେଲା 50,000। ହଁ, ହଁ। ତୁଇ ମାଗି ଦେଲୁ ସରଦାର ନୁ 50। ହଁ। ଲାଖେ ହେଇଗଲା। ହଁ। ତାର ବହେନର ବିହା ଥାଏ। କାହାର ବହେନର? ମୋର୍ ଶାଲୀ ବଇତାର ବହେନର। ହଁ, ହଁ, ହଁ। ତୋର ଭାଇ ବଇତାର ବହେନ। କାଁ ହେଲା? ଯେତେବେଲେ ସେ କନିଆ ତାର ବିହା ଥାଏ ଦାଦା, କନିଆ ବୋଲସି ନ ମୁଇଁ। ହଁ, ବୋ ତୋର ଶାଲୀର ବିହା ଥାଏ। ହଁ। ମତେ କହେଲା, ନା ଗୋ, ମୋର୍ ବହେନ୍‌କେ ବିହା କରବୁ, କାଣା ଗୁଟେ ଦେମା? ହଁ। ଟଙ୍କା 5000 ଦେମା ରେ ବୋଇଲି। ହଁ। କେତେ ମୋର୍ କାପାସିଟି ଦାଦା? 20,000 ଦେବ, 20,000 ଦେବ, 20,000 ଦେବ। ଗୁଟେ ରେନ୍ ଧରିଛ। 20,000। ମଦ ପିଇମି, ମଦ ପିଇମି, ମଦ ପିଇମି ବୋଇଲି ମୁଇଁ କହିଲି। ହଁ, ହଁ। 20 20 40। ହଁ। ତାପରେ ଦାଦା ବଚିଗଲା 60। ହଁ। 10,000 ଟଙ୍କା ଦେଲା, ଶାଢ଼ୀ ଗୁଟେ ଘିନଲା। ଆର୍ ପାଞ୍ଜଲ ଦେଖ 5000। ହଁ, ହଁ। କାନଟା ଦେଖ 28,000 ଟଙ୍କା ଦାଦା। ଏନ୍ତା ଏନ୍ତା କଲାର ଦାଦା। ଲିପଷ୍ଟିକ ଗୁଟେ ଘିନଲା ଦାଦା 14,000 ଗୋ ବୁଆ। ଆର୍ ଯେତେ ଚୁନା ମାରୁ ଦାଦା, ହଁ। ଆମର୍ କାତି ଆର୍ କଲର କରା ନି ପଡ଼ବାର୍ ନା। ସବୁ ଲାଲ। ଏ ଭାଇ, ଓ, ମୁଇଁ ବି ତ ମୋର୍ ମାହାଜି ଗୁରୁ ଖାତାନେ ଆର୍ ମୁଇଁ ଯାତିରେ। ହାଁ? अरे पैसा पैसा बोली शिकार। ଆଚ୍ଛା। पैसा पैसा बोली ଶିକାର, ଝଡ଼ି ଗଲା ହାଡ଼ୁ ରେ। ମୁଇଁ ନାଇଁ ଯାର୍ ତାମିଲନାଡୁ। ଯା, ମୋଟାମୋଟି। ଏ ମୋର୍ ବାବୁର ମା ଗୋ। ମୁଇଁ ନାଇଁ ଯାର୍ ତାମିଲନାଡୁ। ଆରେ ନାଇଁ ଯା ମୁଇଁ ତାମିଲନାଡୁ, ଏ ଦାଦା। ଆରେ ଗାଁ ଗାଁ ମୁଇଁ ବୁଲି ବୁଲି। ହଁ, ହଁ, ହଁ। ଗାଁ ଗାଁ ମୁଇଁ ବୁଲି ବୁଲି ହାଡୁ, ମୁଇଁ ମାରମୁ ପଛେ ଝାଡୁ ରେ। ଆରେ ନାଇଁ ଯା ମୁଇଁ ତାମିଲନାଡୁ। ନା, କାହିଁ ଝାଡୁ ମାରବୁ? ଜିନ୍ସ ପ୍ୟାଣ୍ଟ, ସଟିଲା ଫୋନ୍ ଧରିକି। ହଁ? ଏ ମୋର୍ ବାବୁର ମା ଗୋ। ହେଲେ ଆମର ମା ମାନେ ଯେନ୍ ଗ୍ରୁପ ଉଠେଇଛନ୍, ଗ୍ରୁପ ଉଠାବାଟା ମନା ନାଇଁ। ହଁ, ସେ ଗ୍ରୁପ ପଇସାକେ ଯେନ୍ ଠିକ ଭାବରେ ଉପଯୋଗ ନାଇଁ କରବା, ସେ ବାପା ଭାଇ ମାନେ ନେଇକରି ମଦ ପିଇ ଦଉଛନ୍। ସେ ମା ତାଙ୍କର ଅଲଗା କାମରେ ଲଗେଇଛନ୍। ହଁ, କେନ୍ତା କଲ ତମେ? ଅଧା ପଇସା କାଣା କାଣା କଲା, ହଁ। ଆର୍ ବାକି ମୁଇଁ ଷ୍ଟେଟ ବ୍ୟାଙ୍କରେ ରଖଲି। State bank? State bank. Bank ରଖଲ, ହଁ। ଇଟା ରଖଲି ନ, ଯେନ୍ତା ଆର୍ କେବେ ବାହାର ବି ନି କରି ପାରେ। ହଁ, ଠିକ କହୁଛ। ଏ ବାବୁ, ଏ ମଦ, ଏ ମଦ ପି ପି କରି, ପି ପି କରି ବାରିପଦ, ଏ ମଦ। ମାଝି ଉଠେଇଛେ ଗ୍ରୁପ, ଦୁଇ ଲୋକ ବିନା ତିନି ହେଲା, ଏକେ ସଠି ପିଉଛୁ। କାଁ ବୋଲଛୁ? क्या बात है, କୁଟା। ଏ ମଦ ପି ପି କରି, ପି ପି କରି ବାରିପଦ, ଏ ମଦ। ଜୋର ନିଶା ଲାଗଲା ନା, ଜୋର ନିଶା ଲାଗଲା ନା, ଜୋର ନିଶା ଲାଗଲା ନା, ଜୋର ନିଶା ଲାଗଲା ନା। ବାବୁ ଧୁଲିଆ, ଘରେ ନୁନ୍ ନାଇନ, ଖାଇବାର୍ ଲାଗି ତୁନ୍ ନାଇନ, ଛୁଆର ଟିଉସନ ପଇସା ଦେବାର୍ ଲାଗି ଧନ୍ ନାଇନ। ହେଲେ ଏ ଧୁଲିଆରେ ଏନ୍ତା ଲୋକମାନେ ବେଲ ଗୁଡ଼ିଆକେ ଷ୍ଟେଟ ବ୍ୟାଙ୍କରେ ଡିପୋଜିଟ୍ କରୁଛନ୍, ଠକ୍ ଠକ୍ ଠକ୍। ଆରେ ଭକୁଆ, ମଦ ପିଏ ମହାଜ୍ଞାନୀ ଆର୍ ଉଣ୍ଡେ ଘେସରେ ଜାଗା ଜାନି ବୋଲଛୁ, ଭଞ୍ଜାର ସାଙ୍ଗେ ଆମର ଚାଲଛି। ଆରେ ଘରେ ନାଇନ। ଏ ବାବୁ, ମା ମାନେ କାଁ ବୋଲଛନ୍? ବାପା ମାନେ ମଦ ପିଇବେ କି ନାଇଁ ପିଅନ୍? ପିଇବେ କି ନାଇଁ ପିଅନ୍? ଯଦି ନାଇଁ ପିଅ ବୋଲେ ମା ମାନେ କେତେ ଗାଲି ମାରୁ। ପିଲାକୁ ଖାଇଲା ଦେଶୀ ଭାଟି ଆର୍ ମେହେଜିକୁ ଖାଇଲା ଗ୍ରୁପ ପାର୍ଟି ବୋଲି। ପିଲାକୁ ଖାଇଲା ଦେଶୀ ଭାଟି, ମେହେଜିକୁ ଖାଇଲା ଗ୍ରୁପ ପାର୍ଟି, ଚାଷୀକେ ଖାଇଲା ସୋସାଇଟି ଲୋନ୍, ଆର୍ ଆଜକାଲି ଟୁକେଲକୁ ଖାଇଲା ମୋବାଇଲ ଫୋନ ବୋଲି। ଦିନ ଧରେ ଇଣ୍ଟରନେଟ, ଯାହାକେ ଦେଖିଲେ ଚାଟିଂ। ରାତି 3 ବଜେ ତକ ହାୟ ମାରିଦେ ବୋଲେ ସିଆଡ଼େ ସାଙ୍ଗେ ସାଙ୍ଗେ ହ୍ୟାଲୋ। ଟିଉସନ ବୋଲଛୁ କା? ଦିନ ଧରେ ଇଣ୍ଟରନେଟ, ଯାହାକେ ଦେଖିଲେ ଚାଟିଂ, ଆର୍ ଯାହାକେ ଭାବୁଛ ବର୍ଷା ସତୀ ସେ ବଡ଼ ଢୁଲିଆ ସାଙ୍ଗେ ସେଟିଂ ବୋଲୁଛେ। କାଁ ବୋଲୁଛ ଦାଦା? ଏ ମଦ ନାଇଁ ପିଅ, ନାଇଁ ପିଅ ରେ ମଦ। ଆଜ୍ଞା ମାନେ, 10 ବଛର ତଲେ ହୋ, ଆମେ ହେନ୍ତା ଗାଡ଼ି ଗୁଟେ କଲୁ ଆର୍ ହେନ୍ତା କୁଟୁମ ବସିଆ ଦାଦନ ଖଟି ଯାଉଥିଲୁ, ଆମର ପୋଲିସ ଆଜ୍ଞା ମାନେ ଅଟକାଲେ। ଆର୍ ପଚରାଲେ, ବାବୁ, କାହିଁ ଯାଉଛ ବୋଲେ, କୁନୁଆ ଯାଉଛୁ ଆଜ୍ଞା ବୋଲେ, ଯେନ୍ ଠକିଥିନୁ ଆଜ୍ଞା। ସେନୁ ଆଇଲା ବୋଲେ 9 ବର୍ଷର ଛୁଆଟେ ଅଛେ ଆଜ୍ଞା, ଆମର୍ ଭାଷା ନି ଜାନବାର୍ ନ। ଏନ୍ଦାର ମେନ୍ଦାର କରୁଛେ ଆଜ୍ଞା। ଆମେ ଯଦି ବାହାରକେ ଗଲେ, ଆମର୍ ଛୁଆମାନେ ବି ପାଠ ପଢ଼ାରୁ ବଞ୍ଚିତ ହଉଛନ୍। ଆମର୍ ଭାଷା ନାଇଁ ଜାନବା। ଇଟା ଆମରଟା ପଟେ। ଆଜି ଦିନ ତକ ଭଲ୍ କରି ଆମର୍ ସମ୍ବଲପୁରୀ ନି ଜାନେ। ପିପି ଗୋ ବୋଲସି ମତେ, ବାପା ନାଇଁ ବୋଲେ। ଆରେ ଇଟା କାଣା କହୁଛି ଦେଖ ବୋଲସି। ତୋର ତ ଅଭ୍ୟାସ ହେଇଗଲା ଗୋ ବାପା। ହେଥିର୍ ଲାଗି ତାର୍ ନାଁ ଦାନେଶ୍ୱର ଦେଲୁ କେଁ? ତ ଆଜ୍ଞା ମାନେ, ଆମର୍ ଇନେ ବି କାମ କରବାର୍ ମିଲୁଛେ, ଆମର୍ ଇନେ ବି ସରକାରୀ ସହାୟତାରେ କାମ ମିଲୁଛେ, ଆମର୍ ସରପଞ୍ଚ ସକାଳ ପାଲେ ଫେର ଦାଦା ଦାଦା କର। ସେ ବୁଢ଼ା ଥାକି, ଆହା, ମତେ ଯେନ୍ ଗୁଲଗୁଲା ଲାଗଲା। ବବାକେ କେନେ ଗୁଟେ ଦେଖଲା ଗୋ ମୁଡ଼ିଆଟେ ମାରମି ତା। ତ ସେଥିଲାଗି ଯେନ୍ ଭାଇ ମାନେ ଯାଉଛୁ, ସେ ଭାଇ ମାନେ ଏଇଟା ପଠଉଛନ୍ ଗୋ। ସେ ମାଇଜି ବୋଲ, ମାଇଜି, ତୁଇ ମାଇଜି ବୋଲ ପକାବ। ମାଇଜି ବୋଲୁଛେ। ମୁଇଁ ତୋରଟାକେ ନାଇଁ କହବା। କାଟେ କହୁଛୁ? ମୋରଟାକେ କହୁଛେ। ସଜନୀ ରେ ଯାହା ଲାଗୁଛେ। ଛାଡ଼ିକିରି ପଲେଇ ଗଲୁ ସୁନା। ସେନେ ଆମେ ଦୁଇ ଲୋକ ଯେତେ ଖୁଜିଲୁ, କାହାକେ କହ ତ? ଘରେ ଯେନ୍ ତମର ବୋହୂ ମାନକୁ ଯେନ୍ ଛାଡ଼ି ଦେଇଥିଲୁ। ସଜନୀ ରେ ଯାହା ଲାଗୁଛେ, ଏ ମୋର୍ ପିନ୍ଧରୁ ପରାଣ ଛାଡ଼ି ଯାଉଛେ। ଏ ମୋର୍ ପିନ୍ଧରୁ ପରାଣ ଛାଡ଼ି ଯାଉଛେ। ସଜନୀ ରେ ଯାହା ଲାଗୁଛେ। ଆରେ ବାବା, ଏଟା ଦେଖ। ବୋଲ ବି ଦୁଃଖେ କହବା।